ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍। ବିନିକେ ସ୍କୁଲକେ ଆଣି ଯାଇଥିଲି, ଆଉ ଦେଖନ୍, ଆସ୍ବା ବେଲେ ବାଟର୍ ଭିଉଟା ଟିକେ ଭଲ୍ ଲାଗଲା ତ ଟିକେ ସୁଟିଂ କରୁଁ ବୋଲିକିରି ଭାବଲି। ଆଉ ମୁଇଁ କରୁଛେଁ ଯେ ଦେଖନ୍, ସେ ତାର୍ ମୁହଁକେ ଲୁଚଉଛେ ବେଗ୍ ଭିତରେ, ଯେନ୍ ହ୍ୟାଣ୍ଡ ବ୍ୟାଗ୍ ଥିସି, ହ୍ୟାଣ୍ଡ ବ୍ୟାଗ୍ ଭିତରେ ତାର୍ ମୁହଁକେ ଲୁଚଉଛେ। ହେଥିର୍ ଲାଗି ମତେ ଖୁବ୍ ହସା ଲାଗଲା ଆଉ ମୁଇଁ ହସୁଛେଁ ଏଇଟା। ଆଉ ତାକେ କହିଲି ଟିକେ ସୁଟିଂ କରିଦେ ବୋଲାକେ, ଦେଖନ୍ ଫ୍ରେଣ୍ଡ କେନ୍ତା କରିଛେ ଯେ, ଏତେ ଦୂରରୁ ସୁଟିଂ କରିଛେ, ଜଲ୍ଦି ଜଲ୍ଦି ଆ ବୋଲିକିରି ବି କହିଛେ। ଦେଖନ୍ ଫ୍ରେଣ୍ଡ, ଆମର୍ ଘରକେ ପାଣି ମାଡ଼ି ଆସ୍ଲା। ବନିଆ ହେଇଗଲାନ ଆମର୍ ଘରେ। ଦେଖନ୍ କେତେ ଦୂର୍ ପାଣି ପଶିଛି ଇନୁ। ଦିଶଛେ? ପ୍ରେଜେଣ୍ଟଲି ମୁଇଁ ଦେଖାଇଲା ପରା କହୁଛେଁ। ଦେଖନ୍, ପୁରା ପାଣି, ପାଣି, ପାଣି ହେଇକରି। ଦେଖନ୍, ପୁରା ବର୍ଷା ହେଇକରି ସାଙ୍ଘାତିକ କିଟକିଟା ଅନ୍ଧାର ହେଇଯାଇଛେ, ଅମାବାସ୍ୟା ଅନ୍ଧାର ପୁରା। ପାଣି ଚାରିଆଡ଼େ ନା, ଚତୁର୍ଦିଗ ଅନ୍ଧକାର ଆର୍ ପାଣି, ପାଣି। ଯେନେ ଦେଖ ସେନେ ପାଣି। ଦେଖନ୍, ପୁରା ଆମର୍ ଘରକେ ପାଣି ପଳେଇ ଆସିଛେ। ଆଜି ଡିନରରେ ମୁଇଁ ବନେଇଛେଁ ବାଇଗଣ ଭର୍ତ୍ତା ନାଇଁ, ଏଇଟା ବାଇଗଣ ଆଉ ସେମିର ତରକାରୀ ଗୁଟେ ବନେଇଦେଲି। ଲାଇଟ୍ ନାଇଁ ଥାଇ କି ନାଇଁ, ହେଥିଲାଗି ଯେନ୍ତା ବି ବନେଇଛେଁ, କେନ୍ତା ଲାଗ୍ବା ଯେନ୍ ନାଇଁ ଜାନେ। ଆଉ ଗରମା ଗରମ ରୁଟି ଖାଅ ବୋଲାକେ ଥଣ୍ଡା କରିକିରି ଖାଉଛନ୍ ଇମାନେ। ଇତାର ଚାଲିଛେ ନଟଙ୍କି ବାଜ୍। ଚଲନ୍, ମୋର୍ ଲାଗି ନେଇକରି ଆସ୍ବି, ଖାଇବି। ଆଜି ଅନ୍ଧାର ଅନ୍ଧାରରେ ହିଁ ଭ୍ଲଗ୍ ଷ୍ଟାର୍ଟ କରିଛେଁ। ଫେସ୍ ତ ନାଇଁ ଦେଖେଇ ହୁଏ, କାଁ ଅଛି ନା, କାଣା କହିବି ଆଉ। ଇ ଦେଖନ୍, ଭଜା ଟିକେ ଅଛେ, ଭାତ ବି ଟିକେ ଅଛେ, ଆଉ କାଣା କରବି, ଆଉ ରୁଟି। ଦେଖନ୍ ଫ୍ରେଣ୍ଡ, ଏଇଟା ଦେଖନ୍, ଏଡ଼ିକିଟା ରୁଟି ଗୋଟେ ଖାଇକରି ଇ ଶୋଇବା କାଏଁ? ହେଁ? ଇତାକେ ଟିକେ ଦେଖନ୍। ଅନ୍ଧାରର ଫାଇଦା ଉଠାଇବାରଟା ବିନିକେ ବହୁତ ଭଲ୍ ଭାବରେ ଜଣା ଅଛେ। କେନ୍ କେନ୍ ମାନେ ନାଇଁ ଜାନବାର୍ ବୋଲେ ଆସନ୍, ମାନେ ଲାଇଟ୍ ନାଇଁ ନ କି ନି, ଆର୍ ଇ ଭଜା ଦେଲି ତାକେ, ରୁଟି ଦୁଇଟା ଖା କହୁଛେ। ଦେଖନ୍। ଠିକ୍ ଅଛେ, ମୁଇଁ ଖାଇସି, ମୁଇଁ ତ ଭାତ ଖାଇବି। Hello friend, good night. Good night କହିବାର କାରଣ ନା, ଆଜି ରାତି ହେଇଗଲାନ, 9 ବାଜଲାନ, ଆଉ ଆମେ ଏବେ ଜଷ୍ଟ ଖାଇସାରଲୁ, ଡିନର କରିସାରଲୁ। ଅନ୍ଧାର ଅନ୍ଧାରରେ ଆଜି ରାତିଟା ବିତୁଛେ। ଲାଇଟ୍ ଆସବା କି ନାଇଁ କେ ଜାନେ, କେ ଦେଖିଛେ ଲାଇଟ୍ ଆସବାର କିଛି ବି ଚାନ୍ସ ନାଇଁ ନା ଗୁଟେ। ହାଇଦ୍ରାବାଦରେ ଆସବ। କେ ଜାନେ, ଏତେ ବର୍ଷା ହେଇଛେ ଆଉ ଆସବ। ଏତେ ବର୍ଷା, ତୁଫାନ। ତ ଠିକ୍ ଅଛେ, ଅନ୍ଧାର ଅନ୍ଧାରରେ ମୋର୍ ଭ୍ଲଗ୍ ଷ୍ଟାର୍ଟ କରିଦେଲି, ମାନେ ମୋବାଇଲ ଲାଇଟ୍ ଲଗେଇଦେଲା କେ ମୁଇଁ ଭ୍ଲଗ୍ ଷ୍ଟାର୍ଟ କରିଛେଁ। ତ ଠିକ୍ ଅଛେ ଫ୍ରେଣ୍ଡ, ମୁଇଁ ପରେ ଭେଟିବି ଆପଣମାନଙ୍କର ସାଙ୍ଗେ ପରେ, ମାନେ ନେକ୍ସଟ ଡେ ମର୍ଣ୍ଣିଂ, ମାନେ କାଲକେ ସକାଲେ ହିଁ ଆପଣମାନଙ୍କର ସାଙ୍ଗରେ ମୁଇଁ ଭେଟ ହେମି। ଆଜି ଇନୋ ଷ୍ଟାର୍ଟ କରିଛେଁ। ଦେଖନ୍ ଟିକେ ଅନ୍ଧାରରେ ଆମର ଚତୁର୍ଦିଗ ଅନ୍ଧାର, ଆମ ଘରେ କ୍ୟାଣ୍ଡେଲ ବି ନାଇଁନ, ମୋବାଇଲ ଲାଇଟ୍ରେ ହିଁ ଆମେ ଚଲେଇଦେଲୁ କାମ। ତ ଏବେ କାଣା, ଖାନା ପିନା ସରଲା, ଧୁଆ ମଜା ନାଇଁ କରେନ, ବାସ୍। ଡେ ମର୍ଣ୍ଣିଂ, ମାନେ ଆଜି ସକାଲେ ଚାଏ ଟିକେ ବନଉଛେଁ। ଦୁଧ୍ ଚା ମିଲିଗଲା ଆଜି, ତ ଦୁଧ୍ ଚା ଟିକେ ବନଉଛେଁ। ଦୁଧ୍ ଥିଲା ନା, ହେଥିଲାଗି ମୁଇଁ ଟିକେ ଚାଏ ବନେଇ ଦଉଛେଁ। ଧଡ଼ାପଡ଼ ଉଠିକରି ବ୍ରଶ କରି ପକଉଛେ ବିନି ଦୁକାନ ଯିବା ଚକ୍କରରେ। ଆର୍ ଇନ ମୁଇଁ କପଡ଼ା ଲତା ଜମା କରିଛେଁ, ଯେନ୍ଟାକି ମେସିନ୍ରେ ପକେଇଦେମି। ରାତି ତ ବର୍ଷା ହେଇକରି ଏବେ ଟିକେ ଖରା ହଉଛେ, କେନ୍ତା ହେବା ଆଜି ପାଗ୍ ନାଇଁ ଜାନେ। ବାକି ଖରା ଦେଖିକରି ଟିକେ କପଡ଼ା ଧୋଇବା ଲାଗି ମତେ ମନ ହେଲା। ପିଇବେ। ଦୁଧ୍ ଚା ଟିକେ ଆଜି ମିଲିଛେ। ନାଇଁ ଉଠୁଥାଇ କି ନାଇଁ, ସଣ୍ଡେ ଆଜି, ହେଥିଲାଗି ଟିକେ ଲେଟ୍ରେ ଉଠବି ବୋଲିକରି ଶୋଇଥିଲା। ତ ତାକେ ଚାଲ୍, ତୋର୍ ବାପା ଦୁକାନ ଯାଉଛନ୍, ତୁଇ ନାଇଁ ଉଠଲେ ନାଇଁ ଉଠ, ଆମେ ଦୁଇ ଜଣ ଯାଉଛୁଁ ବୋଲିକରି କହେଲାକେ ସେ ଧଡ଼ାପଡ଼ ଉଠିକରି ବ୍ରଶ୍ ଫ୍ରଶ୍ କରି ପକାଲା। ଆଉ ଏଇଟା ଯାଇକରି ଆସ୍ଲେ, ସେନୁ ନେଇକରି ଆସିଥିଲେ କିଛି କିଛି। ତ ମୁଇଁ ତ ଟିଫିନ୍ ନାଇଁ ବନାବାରଟା ଏବେ ବନାବି। ଇ ବେଲୁ ଟିକେ ଧୋଇବାର ଅଛେ, ହେଥିଲାଗି ବାହାର କରିଦଉଛନ୍। ଆଜି ହେଲା ସଣ୍ଡେ, ସଣ୍ଡେ ସ୍ପେଶାଲ କାଣା ବନାବି ଯେ ଆଣି ସାରିଲେନ, ବନାବି, ଭିଡ଼ିଓରେ ଲାଗି ରହୁନ୍ ଆପଣମାନେ। ଦୁଇ ଜଣକୁ ଦେଖନ୍, କସରତ କରୁଛନ୍। ଆଉ ଭୋକ୍ ଲାଗୁଛେ ବୋଲୁଛନ୍। ଯେନ୍ ଦିନେ ରେଡ଼ି ହେଇଯାଇଥିବା ଟିଫିନ୍, ହେଦିନେ ଭୋକ୍ ନାଇଁ ଲାଗେ। ଆଜି ଭୋକ୍ ଲାଗୁଛେ ବୋଲୁଛନ୍। ଆଉ ମୁଇଁ ବନଉଛେ ଇନ, କାଣା ବନଉଛେ ଦେଖନ୍ ଆପଣମାନେ। ଇନ ପାଣି ବସେଇଛେ, ଆଣିଛନ୍, କାଣା ଗୋଟେ ଆଣିଛନ୍, ଏଇଟା ବନାବି। ମୁଇଁ ବନାସି ଫ୍ରେଣ୍ଡ। ତ ଫ୍ରେଣ୍ଡ, ମୁଇଁ ଇନ ବନଉଛେ ଅଟାର ପାସ୍ତା, ଯେନ୍ଟା କି ବିନି ଆଉ ତାର୍ ବାପାର୍ ପୁରା ଫେଭରେଟ୍ ହେଇଗଲାନ ଏଇଟା। ଏ ବେଲୁର୍ ପାଖାପାଖି 6-7 ମାସ୍ ହେଇଗଲାନ, ତାକେ ଧୋଇବାର ଅଛେ ଯେନ୍ତା ବି, କାଁ ଯେନା ବହୁତ ହି ମଇଲା ହେଇଯାଇଛେ। ମୁଇଁ କଭର୍ ନାଇଁ ପକେଇଥାଇ ନା କିନି, ଖାଲି ବେଲୁର୍କେ ଛାଇଁ ଦେଇଥିଲେ ଆଉ ସେନ ୟୁଜ୍ କରିଦଉଥିଲୁ ନା ଆମେ, ମାନେ ଶୁଆ ବସା କରୁଥିଲୁ ନା, ତ ସେଟା କଭର୍ ନାଇଁ ପକେଇଥାଇ, ତ ଆର୍ ଟିକେ ଧଳା କଲର୍ଟା କିନି, ଟିକେ ବ୍ରାଉନ୍ କଲର୍ କି ମେରୁନ୍ କଲର୍ର ବେଲୁର୍ ହେଇଥିଲେ ଆହୁରି ଭଲ୍ ହେଇଥିତା। ବାକି ଧଳାଟା ତ ହେଥିଲାଗି ଆଉ ସେଟା ଠିକ୍ ଠିକ୍ ସେ, ମାନେ ଜଲ୍ଦି ଜଲ୍ଦି ଟିକେ ଧୁଇଲ୍ ଧୁଇଲ୍ ଦିସ୍ଲା, ଡଷ୍ଟ ଡଷ୍ଟ ଦିସ୍ଲା, ଆଉ ଗନ୍ଧିଆ ଦିସ୍ଲା, ହେଥିଲାଗି ତାକେ ଟିକେ ଧୁଇ ଦେବାର୍ ଅଛେ, ବାହାର୍ କରିଦିଅ ବୋଲିକିରି କହିଲି। କାଏଁ ଯେ ନାଇଁ ମାନେ ଯେନ୍ ଦିନେ ଡ୍ୟୁଟି ଯାଏସନ୍ ଆଉ ସେ ସବୁ କାମ୍ ତ ନାଇଁ କରି ହୁଏ କିନି, ମୁଇଁ ତ ଧୋଇବି, ବାକି ବାହାର୍ କରିଦେଇଥିବ, ମୁଇଁ ଧୋଇବି ବୋଲିକିରି କହେଲାକେ ହେଟା ବାହାର୍ କରିଦେଇଥିଲେ। ତାର୍ପରେ ଦେଖୁନ୍ ଫ୍ରେଣ୍ଡ, ରାତି ଯାକ ତ ବର୍ଷା ଧୁମ୍ କୁଟା କୁଟି ଦେଇଛେ, ବର୍ଷା ଘଡ଼ଘଡ଼ି ଚଡ଼ଚଡ଼ି ମେଘ ପୁରା, କରେଣ୍ଟ ବି ନାଇଁ ଥାଇ। କରେଣ୍ଟ ଆସ୍ଲା ରାତି 10 ବଜେ। ଆଉ ଫୋନ୍ରେ ଚାର୍ଜ ବି ହେତ୍କି ନାଇଁ ଥାଇ। ତ ମୁଇଁ ଇଟା ଖରା ଦଉଛେ ଆଜି। ଆଜି ବି ରାତିରେ ବର୍ଷା ହେଇପାରେ, ହେଲା ନା, 2-3 ଦିନ ରାତି ରାତି ବର୍ଷା ବର୍ଷା ହଉଛେ। ତ ମୁଇଁ ହେନ କପଡ଼ା ଟିକେ ଧୋଇଦେଲି ଆଉ ଶୁଖେଇଦେଲି। ତାର୍ପରେ ଆସିଗଲି କିଚେନ୍ ରୁମ୍କେ, ଟିଫିନ୍ ବି ବନେଇ ସାରଲି ଆଉ ଟିଫିନ୍ ଖାନା ପିନା ଆମର୍ ସରଲା। ଟିକେ ଲେଟ୍ ହେଲା ଖାଇବାର୍ ଲାଗି, ଆଜି ସଣ୍ଡେ ଯେହେତୁ ଟିକେ ଲେଟ୍ ହିଁ ହେସି ଟିଫିନ୍ ଖାଇବାଟା। କାଏଁ ଯେ ନା ଇମାନେ ମାର୍କେଟ୍ ପତର୍ ଯାଇକରି ଆସନ୍, ତାର୍ପରେ ଉଠବାଟା ବି ଟିକେ ଲେଟ୍ କରସୁଁ। ତାର୍ପରେ ଆଉ କାଣା କହେବି ଆପଣମାନକେ, ସତ୍ ହିଁ କହିଦଉଛେ, ମିଛ୍ କଥା ନାଇଁ କହେବାର୍। ଆଉ ଇଟା ଚିଙ୍ଗୁଡ଼ି ନେଇକରି ଆସିଥିଲେ, ଚିଙ୍ଗୁଡ଼ିକେ ମୁଇଁ ହଲ୍ଦି ନୁନ୍ ଦେଇକରି ମାନେ ଧୁଆ ଧୁଇ କରି କରି ଇଏ କରିଥିଲି। ଇଆଡ଼ଟା ମାନେ ଇ ଚିଙ୍ଗୁଡ଼ି ହେତ୍କି ଖାସ୍ ବି ନି ଲାଗେ, ବାକି ହେ ତେଲ୍ ମସଲା ପଡ଼ଲେ ତ ଯେନ୍ଟା ବି ଟିକେ ଭଲ୍ ଲାଗ୍ବା। କାଁ କରବ, ଆମର୍ ଭାଗ୍ୟ ନାଇନ ବାହାର୍, ମାନେ ଆମର୍ ଗାଁ ସାଇଡ଼୍ର ଖାଇବାଟା। ଆମର୍ ଆଡ଼େ ଦେଶୀ ଚିଙ୍ଗୁଡ଼ି ମାନେ କେତେ ଟେଷ୍ଟ ଲାଗ୍ସି, ନଦୀ ନୁଦାଟା ହଉ କି ଏନ୍ତା ସାଗରର ହଉ, ଦେଶୀଟା ମାନେ କେତେ ସୁନ୍ଦର, କେତେ ଟେଷ୍ଟ ଲାଗ୍ସି। ତ ଇଆଡ଼େ ଭାତ୍ ବସେଇ ଦେଇଛେଁ, ବିନି କହେଲା ତାକେ ଅଣ୍ଡା ତରକାରୀ ଦରକାର୍, ତ ଅଣ୍ଡା ଦୁଇଟା ବସେଇ ଦେଇଛେଁ ସିଝବାର୍ ଲାଗି। ଆଉ ଇଆଡ଼େ ଅଧା ଚିଙ୍ଗୁଡ଼ି ଭାଜି ସାରଲିନ, ଆଉ ମାନେ ହଏ, ଅଧା ଚିଙ୍ଗୁଡ଼ି ଭାଜି ସାରିଥିଲିନ। ତାର୍ପରେ ଇଟା ତରକାରୀ ଲାଗି ମୁଇଁ ରେଡ଼ି କରିଦଉଛେଁ। ତ ଗୋଟା ଗରମ ମସଲା ପକେଇ ଦେଇଛେଁ। ମୁଇଁ ବନାବାର୍ ପ୍ରୋସେସ୍ଟା ଇଟା। ମୋର୍ ଦିବାର୍ କେତେ ଗନ୍ଧିଆ ଦିଶୁଛେ, ଟିକେ ଇଗ୍ନୋର କରବେ, କାଏଁ ଯେ ନା ବହୁତ ଦିନ ହେଇଗଲା ସଫା କରିଥିଲି, ବାକି ମଇଳା ହେଇଗଲାନ, ତାକୁ ଆର୍ ଟିକେ ସଫା କରବାର୍ ଅଛେ। ଆଉ ଗୋଟେ ପୋଷ୍ଟର ଲଗାବାର ଅଛେ। ଇ ପୋଷ୍ଟରଟା ପୁରା ଖରାପ ହେଇ ସାରଲାନ, ବହୁତ ଦିନ ହେଇଗଲାନ, ଗୁଟେ 3-4 ବର୍ଷ ହେବା ହେଟା ଲାଗିକରି। ଆପଣମାନେ ତ ମୋର୍ ପୁରୁଣା ଭିଡ଼ିଓ ମାନଙ୍କରେ ବି ଦେଖିଥିବେ, ଇ ପୋଷ୍ଟରଟା ଲଗେଇ କରି ମୁଇଁ ଯେନ୍ଟା ପୋଷ୍ଟର ବୋଲଛେ ମୁଇଁ, ଯେନ୍ ୱାଲପେପରଟା। ତ ତାରପରେ ଦେଖୁନ୍ ଫ୍ରେଣ୍ଡ, ଅଦା, ଲସୁନ, ପିଆଜର ଟିକେ ପେଷ୍ଟ ବନେଇ ଦେଇଥିଲି। ବଡ଼ଟା ଜାର୍ରେ ବାଟୁଛେ କିନି, ଟିକେ ଅଧିକା ମସଲା ହେଲେ ଯାଇକି ସେ ଜାର୍ରେ ବାଟି ହେସି, ନି ତ ନାଇଁ, ଛୋଟଟା ଜାର୍ ତ ନାଇଁ। ଆଉ ହେନ୍ତା ବି ଗ୍ରାଇଣ୍ଡର ଅର୍ଡ଼ର କରିଥିଲୁ, ଯେନ୍ଟାକି କ୍ୟାନସଲ୍ କରିଛୁଁ, ଆଉ ସେଟା ରିଟର୍ନ ଯାଇଛେ। ବାକି ନୂଆ ଗ୍ରାଇଣ୍ଡର କେବେ ଆସ୍ବା କିଏ ଜାନେ, ନାଇଁ ଜାନେ। ତ ଇଟା ମୁଇଁ ଟମାଟୋ ପ୍ୟୁରି ବି ବନେଇ ଦେଇଥିଲି, ସେଟାକେ ପକେଇଦେଲି। ତାରପରେ ତାକେ ଟିକେ ମସଲା ମୁସଲି, ଡେଲି ମସଲା ଯେନ୍ଟା ସେଟା ପକେଇଦେମା, ଆଉ ତାକେ ଟିକେ କଷବା ଲାଗି ଛାଡ଼ିଦେମା। ମସଲାଟା ଯେତେ କଷି ହେଲେ ହେତ୍କି ସ୍ୱାଦ ଲାଗ୍ସି ବଲସନ୍। ବାକି ଯେତେ ଯାହା କର, ବରଫ ଦିଆ ମାଛ, ଚିଙ୍ଗୁଡ଼ି, ଏସବୁର କିଛି ବି ଟେଷ୍ଟ ନାଇଁ ଲାଗେ। ବାକି ଦେଶୀ ଆଇଟମ୍ ସବୁ କିଛି ଟେଷ୍ଟ ଲାଗ୍ସି। ଗାଁ ବଟରଟା ସବୁ ଫ୍ରେଶ୍ ଥିସି, ତାରପରେ ନଦୀରୁ କାଢ଼ି ଆଣବ ଆର୍ ହେ ସାଙ୍ଗେ ହିଁ ରାନ୍ଧି କରି ଖାଇବ ଫ୍ରେଶ୍ ଫ୍ରେଶ୍, କେତେ ସ୍ୱାଦ ଲାଗ୍ସି କି ନି। ହେଇ ନୁନ୍ ମିର୍ଚା, ହେଇ ସବୁ ମସଲା ପକାସନ୍। ଆମେ ଇନ ଯେତେ ପ୍ରକାର ମସଲା, ଯେତେ ବାନି ମସଲା ପକାଲେ ବି ତାର୍ କିଛି ଖାସ୍ ନାଇଁ ଲାଗେ। ତାରପରେ ମସଲା କଷି ହେଇଗଲା ଫ୍ରେଣ୍ଡ, ତାପରେ ଭାଜି କରି ରଖିଥିବା ଚିଙ୍ଗୁଡ଼ିକେ ପକେଇଦେଲି। ଆଉ ପୁରା ସିମ୍ପଲ୍ ପ୍ରୋସେସ୍ରେ ବନଉଛେ ମୁଇଁ। ଆଉ ଏମାନେ କହିଲେ ବେଶୀ ଭଲ ମସଲା ନାଇଁ ପକାବ, ଗରମ ମସଲା ବି ବେଶୀ ନାଇଁ କରବ, ଜଷ୍ଟ ଟିକେ ଟିକେ ଇ କରି କରି କରବ, ସିମ୍ପଲି ବନାବ ବୋଲିକିରି କହିଲେ। ତ ହିସାବରେ ବନଉଛେଁ। ତାପରେ ପାଣି ଟିକେ ଦେଇ ଦଉଛେଁ, ଯେନ୍ଟାକି ଟିକେ ଜୁକଜୁକିଆ କରିବି ବୋଲି ଭାବୁଥିଲି। ତାରପରେ ଦୁଇ ଟାଇମ୍ ଖାଇବାର ଅଛେ, ଆର୍ ନନଭେଜ୍ ହେଲେ ଆମେ ସଣ୍ଡେ ଦିନ ଦୁଇ ଟାଇମ୍ ହିଁ ଖାଇଦେସୁଁ, କାଏଁ ଯେ ନା ସକାଲେ ଗୁଟେ ଟାଇମ୍ରେ ତ ନାଇଁ ହୁଏ ଏତେ ସାରା ଖାଇବାଟା, ତ ରାତିରେ ବି ଟିକେ ଚଲେଇ ଦେସୁଁ ନା। ଆଉ ଇଟା ହେଇଗଲାନ ତରକାରୀ। ତାରପରେ ଟିକେ ଧନିଆ ପତର୍ ଦେଇଦେମା। ଇନ ଗରମ ମସଲା, ଗୁଣ୍ଡ ମସଲା କିଛି ବି ନାଇଁ ପକେଇନା, ବାକି ଧନିଆ ପତର୍ ଦେଇଦେଲି, ବାସ୍ ହେଇଗଲା ମୋର୍ ଚିଙ୍ଗୁଡ଼ି ଝୋଳ। ତାରପରେ ବିନି ଲାଗି ଟିକେ ଅଣ୍ଡା କରି ବନେଇ ଦଉଛେ, ଯେ ହେଟା ବି ପୁରା ସିମ୍ପଲି ବନେଇବି। ସେ ବିଚାରା ଇଏ କହୁଥିଲା କି ଫ୍ରାଏଡ଼୍ ରାଇସ୍ ବନାଅ ବୋଲି, ଏଗ୍ ରାଇସ୍ ବନେଇଦେବି ବୋଲା କି ନାଇଁ ବୋଲା। ବାକି ଆଉ କିଛି ବି ନାଇଁ ଖାଏ, ଗୁଟେ ଅଣ୍ଡା ଛାଡ଼ିକରି ଆଉ କିଛି ବି ନାଇଁ ଖାଏ, ହେଥିର୍ ଲାଗି ଭଲ୍ ନାଇଁ ଲାଗେ। ଆଉ ଇ ଲୋକ୍ ମନ୍ ପସନ୍ଦର ଯାହା ଯାହା ବି ବନେଇ ବୁନା କିନା ଖାଇବ, ମାନେ ମାଛ ମାଂସ ହଉ ଯାହା ବି, ଆଉ ସେ ଗୁଟେ ଲୋକ୍ ନାଇଁ ଖାଏବା। ତିନିଟା ପ୍ରାଣୀ ତ ଅଛୁଁ ଆଉ ଇନ, ଆଉ ତିନ୍ ଲୋକର୍ ଭିତରେ ବି ଦୁଇ ଜଣ ଖାଏମୁ ଆଉ ଜଣେ ନାଇଁ ଖାଏବା ତ ଭଲ୍ ନାଇଁ ଲାଗେ କିନି। ସେ ହେଲେ ବି ଅଣ୍ଡା ତରକାରୀ ନାଇଁ ବନା ହୋ, ମୁଇଁ ଅଣ୍ଡା ନାଇଁ ଖାଏ, ନାଇଁ ଖାଏ ବୋଲୁଥିଲା। ବାକି ବାଧ୍ୟ କଲୁଁ ତାକେ, ତୋର୍ ଲାଗି ଅଣ୍ଡା ଭଲ୍ କରି ବନେଇଦେବି, ତୁ ଖାଇବୁ ବୋଲି କହେଲାକେ ହଁ ବୋଲିକିରି କହେଲା। ଆଉ ଏଟା ମୁଇଁ ବନେଇ ଦଉଛେଁ ଦେଖୁନ୍। ପିଆଜ୍ ଭାଜିଦେଲି, ତାରପରେ ସେ ଅଦା ଲସୁନ୍ ପେଷ୍ଟ ଯେନ୍ଟା ରଖିଥିଲି, ସେ ତ ଚିଙ୍ଗୁଡ଼ିରେ ପକେଇଛେଁ ଯେନ୍ ମସଲାଟା, ହେଟା ସବୁ ରଖିଥିଲି, ସେଟାକେ ପକେଇଦେଲି। ତାପରେ ଟମାଟର ପକେଇଦେଲି। ଇନ ଟମାଟୋ ପ୍ୟୁରି ନାଇଁ ବନେଇନ, ଟମାଟୋ ପକେଇଦେଲି ଆଉ ତାରପରେ ଗୁଣ୍ଡ ମସଲା ପକେଇଦେଲି। ତାରପରେ ଢାକି ଢୁକା ଟିକେ ଦେଇଛେ, ସିଝବା। ତାରପରେ ଦେଖୁନ୍ ଫ୍ରେଣ୍ଡ, ଅଣ୍ଡାକେ ଟିକେ ଚକା ଚକା କରି କାଟି କରି ତାକେ ପକେଇଦେମି। ହେତ୍କି ଭିତରେ ଯେନ୍ ଟିଫିନ୍ ଖାଇଥିଲୁଁ। ଟିଫିନ୍ ଖାଇଥିଲା ବର୍ତନ୍‌କେ ଟିକେ ଧୁଆ ପୋଛା କରିଦେସି, କାଏଁ ଯେ ନା ହେଟା ପୁରା ସାଧା ଖାଇଲାଟା କିନି। ଆଉ ତାର୍ପରେ ଇ ସବୁ ବର୍ତନ୍ ଯଦି ଜମା ହେଇଯିବା, ଖାଇସାରିଲା ପରେ ଜମା ହେଇଯିବା କିନି, ତ ହେଟା ପୁରା ଇନଟା ପୁରା ବିସରେନ୍ ବିସରେନ୍ ହେଇଛେ କିନି, ଆଇଁଷ୍ ବିସରେନ୍ ହେଇଛେ, ସବୁ ଘାଁଟି ହେଇଯିବା। ତାର୍ପରେ ଗୁଟେ ଠାନେ ଆର୍ ଅଧିକା ବି ହେଇଯିବା। ତ ହେ ହିସାବରେ ଟିକେ ଅଳ୍ପ ଅଳ୍ପ ଥଉ ଥଉ ଧୁଆ ଧୁଇ କରିକି ରଖିଦେଲେ ଭଲ୍ ଆଏ। ଆଉ ଅଧିକା ହେଲେ ତ ଇ ଲୋକକେ ବି ଭଲ୍ ନାଇଁ ଲାଗେ କିନି, ଆର୍ ପୁରା ଘିନ୍ ଘିନା ହେଇଥିବା ଘର୍, ମାନେ କିଚେନ୍ ରୁମ୍‌ଟା ପୁରା ଅସନା ହେଇଥିବା, ଅଲିଆ ଆବର୍ଜନା ହେଇଥିବା ବୋଇଲେ ଭଲ୍ ନାଇଁ ଲାଗେ। ତ ଅଧା ଅଧା ଯେନ୍ ଯେନ୍‌ଟା ସଫା ସୁତର୍ କରିକି ରଖିଦେମି। ହେନ୍ତା ବି ଏବେ ଜଷ୍ଟ ନାସ୍ତା କରିଛୁଁ କିନି, ତ ନାସ୍ତା ତ ଟିକେ ହେଭି ହେଇଯାଇଛେ। ତ ଖାଉ ଖାଉ ତ ଟିକେ ଲେଟ୍ ହେବା, ହେତ୍କି ବେଲ୍ ତ କାଁ ଯେ ଇଟା ସବୁ ରଖିଥିବି। ଆର୍ ହେନ୍ତା ବି ବିସରେନ୍ ଜିନିଷ୍‌ଟା ଟିକେ ଅଲଗାରେ ମାଜଲେ ହିଁ ଭଲ୍ ଲାଗ୍‌ସି। ଆଉ ସାଧା ଖାଇଲାଟା ଟିକେ ଅଲଗା ଧୁଆ ପୁଛା କଲେ ହିଁ ଭଲ୍ ଲାଗ୍‌ସି। ଅଲଗା ଅଲଗା ବୋଇଲେ କାଣା ହେ, ଗୁଟେ ଠାନେ କରିକି ଧୁଇସି ନା, ବାକି ଧୁଇ ଦେବାର୍ କଥା। ପାଣି ପୁଣା ଯେତେବେଲେ ସୁବିଧା ଆଇଛେ ହେତେବେଲେ କରିଦେବାର୍ କଥା। ପାଣି କାଁଜେ ନେଇ ଥିଲେ ସିନା ଟେନସନ୍ ଆଏ। ଏବେ ତ ପାଣି ଚାଲିଛେ, ଏଟା ତ ମୁଇଁ ଧୁଇ ଦଉଛେଁ। ତାର୍ପରେ ସେ ଅଣ୍ଡାକେ ମିକ୍ସ କରିଦେଲି, ଇ ବାଟେ ବି କରୁଛେଁ, ହେ ବାଟେ ବି କରୁଛେଁ, ଯେନ୍‌ଟା ବି ମାନେ ସବୁ କାମ୍ ଏକାଥରେ ହେଇଯାଉ ବୋଲିକରି, ସରିଯାଉ ବୋଲିକରି। ଆଉ କେତେ ଖେଲେ ହିନ ଘାଁଟି ହଉଥିବ ଗୁଟେ ଗୁଟେ ଆଇଟମ୍, ଗୁଟେ ଗୁଟେ ଜିନିଷ୍‌ଟା କରି କରି। ଆଉ ଆଜି ଆମର୍ ପୁରା ଏନ୍ତା ନ ଚାଲ୍‌ଲା। ଏମାନେ ମାର୍କେଟ ପତର୍ ଯାଇଥିଲେ, ବାକି ଶାଗ୍ ସବଜି ତ କାଲି ପରଦିନ ଆଣିଛନ୍ କିଛି କିଛି, ଆଉ ଶାଗ୍ ସବଜି ନାଇଁ ଆଣିନ, ଖାଲି ଚିଙ୍ଗୁଡ଼ି ନେଇକରି ଆସିଥିଲେ ଆଉ ଧନିଆ ପତର୍ ନେଇକରି ଆସିଥିଲେ। ତାର୍ପରେ କାକୁଡ଼ି ଟିକେ ଆଣବ ବୋଲି କହିଥିଲି ଯେ, ବର୍ଷା ହଉଛେ, ଆଉ କାଏଁ କାକୁଡ଼ି ଖାଇବ ବୋଲିକରି କହିଲେ। କାଲି ପରଦିନ 2 ଦିନ ପୁରା ଲଗାତାର ବର୍ଷା ହେଇଛେ, ମାନେ ରାତି ରାତି ବର୍ଷା ହେଇଛେ, ଆଉ ସବୁଆଡ଼େ ଶାଗ୍ ସବଜି ବି ଭିଜି ଯାଇଛେ, କିଛି ବି ଖାସ୍ ନାଇଁ ଥି ବୋଲିକରି ନାଇଁ ଆଣିନ। ଆଉ କିଛି ନାଇଁ କରିନ, ଖାଲି ଚିଙ୍ଗୁଡ଼ି ଝୋଲ୍, ଅଣ୍ଡା ଝୋଲ୍, ଆଉ ଟିକେ ପିଆଜ୍ ଫିଆଜ୍ କାଟିଦେବି, ସାଲାଡ଼୍ ବନେଇଦେବି। ତ ଦେଖୁନ୍ ଫ୍ରେଣ୍ଡ, ରେଡ଼ି ହେଇଗଲା। ଚିଙ୍ଗୁଡ଼ି ଝୋଲ୍ ହେଇଗଲା। ବିଲେଇ ନାନୀ ଆଜି ଚିଙ୍ଗୁଡ଼ି ଝୋଲ୍ ଖାଇବା। ଇନ ଭାତ୍ ହେଇଯାଇଛେ, ତାରପରେ ବିନି ଲାଗି ଅଣ୍ଡା ତରକାରୀ ହେଇଗଲାନ ରେଡ଼ି। ତ ଆଉ କାଣା କହେବି ଫ୍ରେଣ୍ଡ, ସବୁ ରନ୍ଧା ବଟା ତ ସରଲା, ବାକି ନି ଖାବାର୍ ତା ଖାଏମୁ ପରେ। ଇମାନେ କହେଲେ ଆଉ ଟିକେ ଯୋ ଖାଏମୁ ବୋଲିକରି। ତାରପରେ ମୁଇଁ କପଡ଼ା ଲତା ଯାହା କିଛି ବି ଶୁଖଲାଟାକେ ବେଟି ଆନୁଛେ, କାଏଁ ଯେ ନା, ଏଇଟା ବେଟି କରି ରଖିକରି ଫିର୍ ଆର୍ ଗୁଟେ ଟ୍ରିପ୍ ଶୁଖାବାର ଅଛେ। ଟ୍ରିପ୍ ବୋଇଲେ ଆର୍ ଟିକେ ପୁରା ଶୁଖାବାର ଅଛେ। ବେଡ଼ସିଟ୍ ଗୁଟେ ଥିଲା, ଆଉ ବାକି ଛୋଟିଆ ଛୋଟିଆ କପଡ଼ା ଦୁଇଟା ଥିଲା, ହେଟା ଶୁଖାବାର ଅଛେ। ତ ଶୁଖଲାଟାକେ ରଖିଦେଲେ ଭଲ୍ ଲାଗେ ନି, କେତେବେଲେ ଝଡ଼୍ ଝାଡ଼୍ ଫଡ଼୍ ଫାଡ଼୍ ହେଇକରି ବର୍ଷା ମାରିଦେଲେ ଫିର୍ ସେ ଶୁଖଲାଟା ଫିର୍ ଇ ହେଇଯିବା କି ନି। ଖାନା ପିନା ଚାଲିଛେ, ମାନେ ଖାଉଛନ୍, ବିନି ଆଉ ମୁନି ଖାବାର୍ ତା ଏବେ ଖାଏମୁ ଜଷ୍ଟ। ଆଉ କାଣା କହିବି, ଆଉ କିଛି ନାଇଁ କହେନ, ବାସ୍ ଆଜିର୍ ଭିଡ଼ିଓ ଇନ। ଆଉ ହେନ୍ତା ବି ଆଉ କିଛି କରବାର୍ ଲାଗି ଇଣ୍ଟରେଷ୍ଟ ନାଇଁ ଲାଗବାର୍ ଭିଡ଼ିଓ। ତ ଠିକ୍ ଅଛେ, ରହିଲି, ବାଏ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ ନିଶ୍ଚୟ କରବେ। ଲାଇକ୍ କରବାର୍ ଲାଗି ପଇସା ବି ନାଇଁ ଲାଗେ, କିଛି ନାଇଁ ଲାଗେ, ବାକି ଲାଇକ୍ କରବାର୍ ଲାଗି ଲୋକ୍ କଞ୍ଜୁସି ହିଁ କରସନ୍, କେନ୍ତା ଯେ ମୁଇଁ ବୁଝି ନାଇଁ ପାରେ। ତ ରହିଲି ଫ୍ରେଣ୍ଡ, ବାଏ।